5 ଦିନ ଉତାରୁ ମିଲଲା ମୁଟୁ ମହାଲିଙ୍ଗକର ମଲା ଦିହି ଘଟଣାକେ ନେଇକରି ଇହାଦେ ହଇଚଇ। ଆପଣ ଦେଖିପାରୁଥିବେ, ପଥର ଚେପାର ଯେନ୍ ବନ୍ଧ ଅଛେ, ସେ ବନ୍ଧେ ଇହାଦେ ଲୋକମାନଙ୍କର ଭିଡ଼ ହେଇଛେ, ଶବକେ ଉଦ୍ଧାର କରାହେଇଛେ। ପରିବାର ଲୋକ ବି ଚିହ୍ନଟ କରିଛନ୍ ଯେ ଇଟା ଏକା ପ୍ରବୀଣ ମହାଲିଙ୍ଗ ଓରଫ ମୁଟୁ, ଯେ କି 5 ଦିନ ହେଲା ପଥର ଚେପାନୁ ଏକା ନିଖୋଜ ଥିଲେ। ତାଙ୍କର ବାଇକ୍ ମିଲିଥିଲା, ଆମେ ଖବର ପରିବେଷଣ ବି କରିଥିଲୁ ସେ ସମୟାନେ। ହେଲେ ଇହାଦେ ଶବ ମିଲଲା ଉତାରୁ ନାନା ପ୍ରକାର ଚର୍ଚ୍ଚା ହଉଛେ। ଆମର ସାଙ୍ଗେ ସ୍ଥାନୀୟ ବାସିନ୍ଦା ମାନେ ଅଛନ୍, ତାଙ୍କର ସାଙ୍ଗ ବି ଅଛନ୍, ପୂର୍ବତନ କାଉନସିଲର ବି ଅଛନ୍, ତାଙ୍କର ସାଙ୍ଗେ ଆଲୋଚନା କର୍ମା। ଆଜ୍ଞା, କାଣା ସନ୍ଦେହ କରୁଛନ୍ ଆପଣ? ସନ୍ଦେହ ତ ଇଟା ଆକ୍ଚୁଆଲି ମାରିକରି ଫିକି ଦେଇଛନ୍ ଇଟା। ଆପଣ କାଏଁଥିର୍ ଲାଗି ସନ୍ଦେହ କରୁଛନ୍ ଯେ ମାରିକରି ଫିକି ଦେଇଛନ୍ ବୋଲି? ନା, ଏ ମଦ ପାନି ପିଅନ୍ ନି କିଛି, କାର୍ ସାଙ୍ଗେ ଗୁଲମାଲ ନାଇଁନ, କାର୍ ନେ ଝଗଡ଼ା ଫଗଡ଼ା ବି ନାଇଁ ତ। ଆରୁ ପାନି ଯେନ୍ ପହଁରିଛେ, ପାନି ବି ପହଁରି ପୁରା ସବୁ ଜାନୁଛନ୍। ମାନେ ପାନି ଏନ୍ତା ବୁଡ଼ିକରି ନାଇଁ ମରିଛେ? ନାଇଁ ମରି ପାରେ। ଯେ ଲୋକଟା କେବେ ବି ପାନି ବୁଡ଼ିକରି ମରି ନି ପାରେ। କାଣା କାଣା ସବୁ ଦେଖୁଛନ୍? ଶବ ଇହା ଦେଖଲା ପରେ ରକ୍ତ ରୁକ୍ତା ବାହାରୁଛେ? ହଁ, ମୁହେଁ ବ୍ଲଡ ବାହାରୁଛେ। କାହାକେ କିଛି ସନ୍ଦେହ ଲାଗୁଛେ? କେନ୍ତେ କିଏ ମାରିଥିବା, କାଣା କିଛି ସନ୍ଦେହ? ଯେହେତୁ ଏସପି ଅଫିସକେ ପରିବାର ଭେଟିକରି ଅଭିଯୋଗ ବି କରିଥିଲେ। ସନ୍ଦେହ ତ ଗାଁ କିଛିଟା ଥିବେ, ଗାଁ ଲୋକ କିଛିଟା ଥିବେ, ସେମାନଙ୍କୁ ସନ୍ଦେହ କରାହଉଛି ଆଉ। ତ ଦେଖୁନ୍, ମାରିକରି ଫିକି ଦେଇଥିବାର ସିଧାସଳଖ ଅଭିଯୋଗ ହଉଛେ। ତାଙ୍କର ସାଙ୍ଗ ବି ଅଛନ୍। ଆଜ୍ଞା, ଆପଣ ଏସପି ଅଫିସକୁ ବି ଯାଇଥିଲେ, ଭେଟିଥିଲେ ବି, କାଣା ସନ୍ଦେହ କରୁଛନ୍? ଏଇଟା ତ ଯାହା ଜଣା ପଡୁଛେ, ଡେଥ୍ ବଡିରୁ ଯାହା ଜଣା ପଡୁଛେ ଯେ ଏକା ମାନେ ମର୍ଡର କେସ୍ ଏ, ମାରିକରି ପକେଇ ଦିଆ ହେଇଛେ। କାରଣ ସେ ନିଜେ କେବେ ପଡ଼ିଗଲେ ବି ସେ ପହଁରି ଜାନିଛନ୍, ସବୁଥିରେ ସେ ଇଏ, ହେତ୍କି ଅସୁବିଧା କିଛି ନାଇଁ ହୁଏ। ଆଉ ଏଇଟା ମର୍ଡର କରିଛନ୍, ଆଉ ଏଇଟା ଯେନ୍ ଟାଇମ୍ରେ ପେଣ୍ଟ ଖୋଲା ହେଇଛେ, ଏଇଟା ମାନେ ଝାଡ଼ା ଯାଇକରି ପଡ଼ିଗଲା ଟାଇପ୍ର ଗୁଟେ ପ୍ଲାନିଂ କରି କରି କରିଛନ୍। ନାହେଲେ ପୁରା ପିଓର ଏଇଟା ମର୍ଡର କେସ୍ ଏ। ଆଉ ମୁହଁରୁ ରକ୍ତ ବି ବାହାରୁଛେ। ଆଉ ଝାଡ଼ା ଗଲେ ପ୍ୟାଣ୍ଟ ସାର୍ଟ ଖୋଲି। ଦେଖୁନ୍, ପୁରା ଏଇଟା ହତ୍ୟା ଏକା ବୋଲି ଅଭିଯୋଗ କରୁଛନ୍। କାଣା ଦାବି କରବେ ଆପଣମାନେ? ଇ ଘଟଣା ଯେହେତୁ ସହର ଭିତରେ ଇ ପ୍ରକାର ଘଟଣାଟେ ଘଟଲା। ଇଟା ଭଲସେ ତଦନ୍ତ ହେଇକରି ଇତାର ଦୋଷୀକେ ଭଲସେ କାର୍ଯ୍ୟାନୁଷ୍ଠାନ କରାଯାଉ, ଯେନ୍ତା କି ଆଗକେ ଇ ସବୁ ଜିନିଷ ମାନେ ନି ଘଟବା। ବଲାଙ୍ଗୀର ତ ଇଟା ନିତିଦିନିଆ ହେଇଗଲାନ ଏଭେ, ହେଥିର୍ ଲାଗି ଆମେ ପୁଲିସକେ ଅନୁରୋଧ କରୁଛୁଁ ଯେ ଇଟାକେ ଭଲସେ ତଦନ୍ତ କରିକରି ଇତାର ଦୋଷୀକେ ଦଣ୍ଡିତ କରାଯାଉ। ତ ଦେଖୁନ୍, ଦୋଷୀକେ ଦଣ୍ଡ ଦିଆଯାଉ ବୋଲିକରି ଅଭିଯୋଗ କରୁଛନ୍। ଆମର ସାଙ୍ଗେ ତାକର ସମ୍ପର୍କୀୟ ବି ଅଛନ୍, ଯେ କି ଏଫଆଇଆର ଲେଖୁଛନ୍। ଇହାଦେ ସଦର ପୁଲିସର ପୁରା ଟିମ୍ ଉପସ୍ଥିତ ଅଛନ୍, ରେସ୍କ୍ୟୁ କରାହେଇଛେ, ଛାନଭିନ କରାହଉଛେ। ଇଟା ଆପଣଙ୍କର ମାମୁଙ୍କର ଏକା ଶବ? ଆଜ୍ଞା, ମାମୁଁ। କାଣା ସନ୍ଦେହ କରୁଛନ୍? ହତ୍ୟାର ତ ଅଭିଯୋଗ କରାହେଇଛେ ବୋଲି ଭାବୁଛୁଁ। ଆଜ୍ଞାମାନଙ୍କୁ ଆମର ଅନୁରୋଧ ରହେଲା କି ତାର ଉପରେ ଟିକେ ଭଲସେ। କିଛି ଶତ୍ରୁତା ଥିଲା କାର ସାଙ୍ଗେ ଆପଣଙ୍କ ମାମୁଙ୍କର? କେଭେ ଶତ୍ରୁତା କେଭେ ତ ନାଇଁ ଜାନି କି ନାଇଁ ଥାଇ ବି। ତାଙ୍କର ବ୍ୟବହାର ବହୁତ ବଢ଼ିଆ ଥିଲା। ତ କାଣା ଦାବି କରବେ? ଅନୁରୋଧ କରୁଛୁଁ କି ସେ ଇନଭେଷ୍ଟିଗେସନ ଟିକେ ଭଲସେ କରୁନ୍ ଆଉ ଦୋଷୀକେ ଟିକେ ଦଣ୍ଡ ଦେବାର ଚେଷ୍ଟା କରୁନ୍। ତ ଦେଖୁନ୍, ଠିକ୍ ହିସାବେ ତଦନ୍ତ କରାଯାଉ ବୋଲିକରି ଅଭିଯୋଗ କରୁଛେ। ଆମର ସାଙ୍ଗେ ସଦର ଆଇସି ଅଛନ୍, ପ୍ରତିକ୍ରିୟା ନେବାର ଚେଷ୍ଟା କର୍ମା। ଆଜ୍ଞା, ଇଏ, ହଁ, ଯେହେତୁ ଉପରିସ୍ଥ ଅଧିକାରୀମାନଙ୍କରନୁ ଅନୁମତି ନାଇନ, ହେଥିଲାଗି ଆଇସି କିଛି ପ୍ରତିକ୍ରିୟା ମନା କରୁଛନ୍। ଆମେ ଏସପିଙ୍କର ପ୍ରତିକ୍ରିୟା ନେବାର୍ ଲାଗି ଚେଷ୍ଟା କର୍ମା ପରେ, କିନ୍ତୁ ଘଟଣାକେ ନେଇକରି ଯେହେତୁ ହତ୍ୟାର ଅଭିଯୋଗ ହେଲାନ, ପୋଲିସ ଛାନଭିନ କରୁଛେ। ଆର୍ ଏସପି ଅଫିସକେ ଯେନ୍ ପରିବାର ଲୋକ ଯାଇଥିଲେ, ସେ ସମିଆନେ ସେନ ଏସପି କର୍ଣ୍ଣ ବି କହିଥିଲେ ଯେ ଗୁଟେ ମହିଳାଟେ ଅଛେ, ତାର ଜୁଏଁ ମାନେ ଅଛନ୍, ଯେନ୍ ମାନେ କି ହତ୍ୟା କରିଥାଇ ପାରନ୍ ବୋଲିକରି ଗୁଟେ ସନ୍ଦେହ କରୁଥିଲେ। ଇହାଦେ ସେ ଦିଗକେ ନେଇକରି ବି ପୋଲିସ ତଦନ୍ତ କରବା, ଭିନ୍ ଭିନ୍ ଦିଗକେ ନେଇକରି ପୋଲିସ ତଦନ୍ତ କରବା। ହେଲେ ହତ୍ୟା ଅଭିଯୋଗ ହେଲା ପରେ ଘଟଣାକେ ନେଇକରି ଇହାଦେ ହଇଚଇ। ବଲାଙ୍ଗୀର ପଥରଚେପାନୁ କ୍ୟାମେରା ପର୍ସନ ଆଶିଷଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି, ଫିଦିନ।